Welcome back to my channel. तो मैं आज सोच रही थी कि मैं आज का जो वीडियो है वो संबलपुरी में करूं, जो कि मेरा नेटिव लैंग्वेज है। उसमें भी अगर ऐसे ही आप सबका प्यार आएगा तो मैं सोच रही हूँ कि कभी कभी एक एक वीडियो मैं संबलपुरी में भी अपलोड करूँगी। आज का वीडियो और एक बार संबलपुरी में स्टार्ट करते हैं। ହେ ଗାଇସ୍, ଜୁହାର। ଆପଣମାନେ ସବୁ କେନ୍ତା ଅଛନ୍? ମୁଇଁ ବହୁତ ଭଲ୍ ଅଛେଁ। ତ ଆଜିର ଭିଡ଼ିଓରେ ମୁଇଁ ବନାବାର୍ ଲାଗି ଯାଉଛେଁ ଫାର୍ଷ୍ଟ ଟାଇମ୍ ରାଜମା, ମାନେ ଯେନ୍ଟା କି ଲଞ୍ଚରେ ହେବା ଆମର୍ ଭାତ୍ ଆଉ ରାଜମା। ତ ଫାର୍ଷ୍ଟ ଟାଇମ୍ ଏ, ତ ଚଲ ଦେଖମା ମୁଇଁ କେନ୍ତା ବନଉଛେଁ ଆଉ ଲଞ୍ଚରେ ତାଙ୍କୁ ଟେଷ୍ଟ କରାମା ଆଉ ଜାନମା କି ମୁଇଁ କେନ୍ତା ରାଜମା ବନେଇଛେଁ। ଓକେ, ଇଟା ମୁଇଁ ନେଇଛେଁ 2 କପ୍ ରାଜମା ଆଉ ମୁଇଁ ତାକେ ରାତି ସାରା ବତରେଇ କରି ରଖିଦେଇଥିଲି। ଏବେ ମୁଇଁ ଟେଷ୍ଟ କରି ଦେଖମି କି ଇଟା ହାତେ ଭାଙ୍ଗୁଛେ କି ନି କହିକରି। ଯଦି ଇଜିଲି ଭାଙ୍ଗୁଛେ, ତାହେଲେ ଜାନମା କି ବତରି ଯାଇଛେ। ତାପରେ ଇଟାକେ ମୁଇଁ କୁକରରେ ସିଝବାର୍ ଲାଗି ବସେଇଦେଲି। ତାର୍ପରେ ମୁଇଁ ହାଫ୍ ଚାମଚ ଖାଇବାର୍ ସୋଡ଼ା ଏଡ୍ କଲି, କାଏଁଯେ କି ଭଲସେ ସିଝି ଯିବା କହିକରି। ଆଉ ମୁଇଁ ହାଫ୍ ଚାମଚ ନୁନ୍ ଏଡ୍ କଲି। ଏବେ ଇଟାକେ ମିଡ଼ିୟମ୍ ଫ୍ଲେମ୍ରେ ଗୁଟେ ସିଟି ଆସବାର୍ ଲାଗି ଦେମା। ଇଥି ଏବେ ଗୁଟେ ସିଟି ଆସିଗଲାନ, ଏବେ ସ୍ଲୋ ଫ୍ଲେମ୍ରେ 7 ମିନିଟ୍ ଛାଡ଼ିଦେଲି ମୁଇଁ। ଇନ ମୁଇଁ ନେଇଛେଁ ଦୁଇଟା ଟମାଟର, ଗୁଟେ ବଡ଼ ସାଇଜ୍, ଗୁଟେ ମିଡ଼ିୟମ୍ ସାଇଜ୍, ମ୍ୟାଗି ମସଲା, ଗୁଟେ ପିଆଜ, ମିର୍ଚା, ଗୁଟେ ବଡ଼ ଚାମଚରେ ଅଦା ଲେସୁନ୍ ପେଷ୍ଟ, ଧନିଆ ପତର ଆଉ ସବୁ ଖଡ଼ା ମସଲା। ରାଜମା ସିଝବାର୍ ଭିତରେ ମୁଇଁ ଇ ସବୁକେ କାଟି ଦେସି। ରାଜମା ଏବେ ସିଝି ଗଲାନ, ମୁଇଁ ହାତେ ଟେଷ୍ଟ କରି ଦେଖଲି ଯେ ଇଟା ବିଲି ଯାଉଛେ। ସବୁକେ ମୁଇଁ କାଟି ସାରିଦେଲି, ଏବେ ଷ୍ଟାର୍ଟ କର୍ମା ମସଲା କଷବାର୍। କଡ଼େଇ ବସାଲା ପରେ ମୁଇଁ ସେଥିରେ ଦେଲି 2 ଚାମୁଚ ରିଫାଇଣ୍ଡ ଅଏଲ୍, ତାପରେ ମୁଇଁ 1 ଚାମୁଚ ଜିରା ଦେଲି, ଆଉ ସେଥିରେ ସବୁ ଖଡ଼ା ମସଲା ଦେଲି, ଆଉ ଯେନ୍ ମିର୍ଚା କାଟିଥିନା ସେଟା ଦେଲି। ତାପରେ ପିଆଜ ଦେଇକରି ତାକେ ମୁଇଁ 2-3 ମିନିଟ୍ ଲାଗି ଭାଜିଲି। ଅଦା ଲେସୁନ୍ ପେଷ୍ଟ ଦେଲା ପରେ ମୁଇଁ ସବୁକେ ଟିକେ ମିଶେଇକରି ଆଉ ଥରେ ଭାଜିଦେଲି, ତାପରେ ମସଲା ଦେବି। ମୁଇଁ ଦେଲି 1 ଚାମୁଚ ହଲ୍‌ଦି, 1 ଚାମୁଚ ଜିରା ଧନିଆ ପାଉଡର, 1 ଚାମୁଚ ଗରମ ମସଲା ଆଉ 1 ଚାମୁଚ ଲାଲ ମିର୍ଚ ପାଉଡର। ସବୁକେ ଟିକେ ମିକ୍ସ କରି କରି ଭାଜିଦେଲି। ଏବେ ଟମାଟର ଦେଲି ଆଉ ରାଜମା ସିଝାଲା ବେଲେ ଯେନ୍ ହାଫ୍ ଚାମଚ ମୁଇଁ ନୁନ୍ ଦେଇଥିଲି, ତ ଏବେ ସେ ହିସାବରେ ଇନ ଫେର୍ ହାଫ୍ ଚାମଚ ନୁନ୍ ଦେବି। ସବୁକେ ଭଲସେ ମିଶେଇ କରି ମୁଇଁ ସେଥିରେ କିଛି ପାନି ଏଡ୍ କଲି। ତାପରେ 2-3 ମିନିଟ୍ ଲାଗି ମୁଇଁ ତାକେ ଢାପିଦେଲି। ମସଲା ମାନେ ତଲେ ଲାଗି ଯାଉଥିସି, ତ ମୁଇଁ ମଝିରେ ଟିକେ ଖୁଲି କରି ତାକେ ଫେର୍ ଥରେ ଟିକେ ଘାଣ୍ଟି ଦେଲି। 2-3 ମିନିଟ୍ ଢାପଲା ପରେ ମୁଇଁ ତାକେ ଫେର୍ ଘାଏ ଟିକେ ଖୁଲି କରି ଭଲସେ ଟିକେ ଆଉ 2-3 ମିନିଟ୍ ଲାଗି କଷଲି। ଇଟା ଆକ୍ଚୁଆଲି କେହନିନୁ ନି ଦେଖି, ୟୁଟ୍ୟୁବ୍ ସର୍ଚ୍ଚ ନି ମାରି, ବସ୍ ମୁଇଁ ଭାବଲି ଯେନ୍ତା ଚନା ମସାଲା ବନାସନ୍ ହେନ୍ତା ହିଁ ବନାଲି। ତ ଦେଖୁଁ ଟେଷ୍ଟ କେନ୍ତା ଲାଗ୍ବା ଯେ। ମସଲା ଅଲମୋଷ୍ଟ ହେଇଗଲାନ। ଏବେ ଏଥିରେ ଯେନ୍ ରାଜମା ସିଝେଇଥିଲି ସେଟା ମୁଇଁ ଦେଇଦେଲି। ତାପରେ ଲାଷ୍ଟରେ ମ୍ୟାଜିକ୍ ଟିକେ ଆଡ଼୍ କଲି ମ୍ୟାଜିକ୍ ମସଲାରୁ। ଏବେ ଧନିଆ ଧନିଆ ପତର୍ ଦେଲି ଆଉ ସବୁକେ ଘାଏ ମିକ୍ସ କରିଦେଲି। ଯେନ୍ ମ୍ୟାଜିକ୍ ମସଲା ଦେଇଥିଲି ଆଉ ଧନିଆ ପତର୍ ସବୁ ମିକ୍ସ କରିଦେଲି। ତାପରେ ଯେନ୍ ଏକ୍ସଟ୍ରା ପାନି ଅଛେ, ସେଟା ଟିକେ ଅଁଟି କରି ବହଲିଆ ହେବାର୍ ତକ୍ ମୁଇଁ ତାକେ ଘାଣ୍ଟି କରି ଫୁଟବାର୍ ଲାଗି ଛାଡ଼ିଦେଲି। ରାଜମା ବନିକରି ରେଡ଼ି ଅଛେ। ଲଞ୍ଚରେ ଇମାନକେ ଆଜି ରାଜମା ଟେଷ୍ଟ କରବାର୍ ଲାଗି ଦେମା। ଆଉ ମୁଇଁ ତମକେ କହେବି ତାଙ୍କୁ କେନ୍ତା ଲାଗଲା। ଷ୍ଟାର୍ଟ କର। କେନ୍ତା ଲାଗତେ? ବଢ଼ିଆ। ଭଲ୍ ଲାଗତେ? ଫାର୍ଷ୍ଟ ଟାଇମ୍ ବନେଇ ହଁ, ସତେ ଭଲ୍ ଲାଗତେ ତ? ହଁ। ସତ୍ କହତ ତ? ଭାତ୍ ଆଉ ରାଜମା ତ ତାଙ୍କୁ ବହୁତ ଭଲ୍ ଲାଗଲା, ମତେ ବି ବହୁତ ଭଲ୍ ଲାଗଲା। ମୁଇଁ ବି ଫାର୍ଷ୍ଟ ଟାଇମ୍ ରାଜମା ଟ୍ରାଏ କଲି। ଆପଣମାନେ ବି ଟ୍ରାଏ କରୁନ୍, ବନଉନ୍ ଆଉ କେନ୍ତା ଲାଗଲା ମତେ ଜଣାବେ। ଆଉ ଆଜିର ଭିଡ଼ିଓଟା ଆପଣଙ୍କୁ କେନ୍ତା ଲାଗଲା ମତେ କମେଣ୍ଟ କରି କରି ଜଣାବେ। ଆଜି ଲାଗି ଏତ୍କି ନ, ଫେର୍ ଭେଟ୍ ହେମା ଗୁଟେ ନେକ୍ସଟ ବ୍ଲଗ୍ରେ। ତବ ତକ୍ ଆପଣମାନେ ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରି ଦଉନ୍।